ଦର୍ଶନ କରିକିନା ଆଇଲୁ। ଆରେ ଦେଖ ପଛଆଡ଼େ ଆମର ସାଙ୍ଗେ ଠକୁଥିଲା, ଫୋନ୍‌କେ 30 ଟଙ୍କା ବୋଲୁଥିଲା, ଆମେ ମୁଲାଲୁ 20 ଟଙ୍କାରେ, ଗୋଟେ 30 ବୋଲଛେ, ଗୋଟେ 20 ବୋଲଛେ। ଏନ୍ତା ଟିକେ ମୁଲେଇ ମୁଲା କିନା କରିଦେଲୁ ଆଉ ଆମର। और हम यहाँ पे तीनों नहा रहे हैं रिंगो जी का। What is this, baby? ମୋର୍ ବାଲ୍ କାଣା ହେଲାନ ଏଇଟା? Guys, welcome and welcome back to my YouTube channel. ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଏବେ ଆମେ ଯାଉଛୁଁ, ରେଡ଼ି ରୁଡ଼ା ହେଇକିନା ସକାଲର 5, 5:30 ଆଡ଼େ ହେଇଛେ। ଆମେ ଯାଉଛୁଁ ଏବେ ପୁରୀର ଜଗନ୍ନାଥ ମନ୍ଦିରକେ। ଆଉ ଚାଲ ହେନକେ ଯିକିନା କଥା ଲାଗମା। ମେନଲି ତ ଆମେ ଜଗନ୍ନାଥ ମନ୍ଦିର ଆଇସିଥିଲୁ, ବାକି ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ ବୁଲି ବୁଲା ଦେଉଥିଲୁ ଟିକେ, କାଏଁ କି ଆସିଛୁ ବେଲେ ସବୁଆଡ଼େ ଟିକେ ବୁଲି ଦେସୁ ଭାବଲୁ। ତ ଫାଇନାଲି ଆଜି ଆମେ ଯାଉଛୁଁ ଜଗନ୍ନାଥ ମନ୍ଦିରକେ ମହାପ୍ରଭୁଙ୍କର ଦର୍ଶନ କରବାର୍ ଲାଗି। ଫିର୍ ସେନୁ ଆଜି ସନ୍ଧ୍ୟାରେ ପଲାମୁ ନା, ତ ଚାଲ ଯିମା। ଜୟ ଜଗନ୍ନାଥ। ଗାଇସ୍, ଆମେ ଆସିଗଲୁ, ପୁରୀ ମନ୍ଦିର ଆସିଗଲୁ। ବାଲ୍ ପୁରା ବାନ୍ଧି ଦେଇଛେ, କାଏଁ କି ବହୁତ ଗରମ ଲାଗବା ନା ଏବେ, ଆଉ କାର୍ତ୍ତିକ ମାସ ଲାଗି ତ ଭିଡ଼ ଥିବେ। ତ ଆମକେ ସେ ଟୁକ୍ ଟୁକ୍ କେ କହିଲୁ କି ଆମେ ଆମକେ ଆଗକେ ନେଇ ଯା, ସେ ପୁରା ଲାଷ୍ଟ ନେ ରଖିଦେଲା। ହ୍ୟାଲୋ, ପୁରା ଲାଷ୍ଟ ଦ୍ୱାର ନେ ରଖିଦେଇଛେ, ଦେଖ ତ। ଆମେ ଏଇଟା ଫାର୍ଷ୍ଟ ଦ୍ୱାରକେ ଫେର୍ ଏବେ ଯିମୁ। ଦେଖ ଏଇଟା, ଇତାର ପଛ ଝାଡ଼ା ନାଇଁ ସେ, ଆର୍ ଆଗକେ ଯିବ। 3 hours later. So guys, finally ଆମେ ଦର୍ଶନ କରିକିନା ଆଇଲୁ। ଆରେ ଦେଖ ପଛଆଡ଼େ, ଜୟ ଜଗନ୍ନାଥ, କମେଣ୍ଟ ଟିକେ କହିଦିଅ, ଜୟ ଜଗନ୍ନାଥ କହିକିନା। ପୁରା ବହୁତ ଭିଡ଼ ଅଛନ୍, ହେଥିର୍ ଲାଗି ନିକେ ବୋଇଲେ ଭିତରକେ ବେଶୀ, ପୁରା ଭିତରକେ ଦେଖେଇ ନି ଦେବାର୍। ଆଉ ଜଲ୍ଦି ଜଲ୍ଦି ଏଇଟା କହୁଛନ୍, ଆମେ 6:30କେ ଗଲୁ ଯେ, ଏବେ କେତେ ବାଜିଛି? 10, 9:30, 10 ହେଇଛେ, ଆମେ ପଳେଇ ଆଇଲୁ ନା। ବହୁତ ଭିଡ଼ ଭାଇ, ବହୁତ ଭିଡ଼ ଅଛନ୍। ଏବଂ ବୟସ୍କ ବ୍ୟକ୍ତିମାନଙ୍କର ହାତ ଧରି ରଖନ୍ତୁ। ବର୍ତ୍ତମାନ ଶ୍ରୀଜୀଉଙ୍କର ସ୍ନାନ ପୂଜା ସମ୍ପୂର୍ଣ୍ଣ। ଜୟ ଜଗନ୍ନାଥ ରେ କହିଦିଅ କମେଣ୍ଟରେ। ଆର୍ ଇନ ଗୁଟେ ସୁଜ୍ ଦୁକାନ ଅଛେ, ଆମର ନା, ଆମର ଠକୁଥିଲା ଆମର ସାଙ୍ଗେ। ଆମର ସାଙ୍ଗେ ଠକୁଥିଲା, ଫୋନ୍‌କେ 30 ଟଙ୍କା ବୋଲୁଥିଲା, ଆମେ ମୁଲାଲୁ 20 ଟଙ୍କାରେ, ଗୋଟେ 30 ବୋଲଛେ, ଗୋଟେ 20 ବୋଲଛେ। ଏନ୍ତା ଟିକେ ମୁଲେଇ ମୁଲା କିନା କରିଦେଲୁ। ଆଉ ଆମର ପାଖେ ତ ବହୁତ ସାରା ବେଗ୍ ଅଛି ନା, ହେଥିର୍ ଲାଗି। ସୋ ଗାଇସ୍, ଆମେ କେତେଟା ଫଟୋ ଫଟୋ ଉଠାସୁଁ, ଫେର୍ ତମର ସାଙ୍ଗେ କଥା ଲାଗୁଛେ। ଗାଇସ୍, ଫଟୋ ଭିଡ଼ିଓ ସବୁ କିଛି ଡନ୍। ଏବେ ଆମେ ଯିମୁ ବିଚ୍‌କେ। ଆଉ କେତେ ଭିଡ଼ ହେଇଛନ୍ ତମକୁ କାଣା ଦେଖା, ଦେଖ, ସବୁଆଡ଼େ ପାଣିର ସୁବିଧା ବି ରହିଛେ ଇନ। ଆଉ ଏତ୍କି ଗୁଟେ କିନି ଏ କି ଯଦି କିଏ ହଜିଯିବ ବୋଲେ ନିକେ ସେ ସୂଚନା କେନ୍ଦ୍ର ଅଛେ, ହେନକେ ଯିକିନା ଆନାଉନ୍ସ କରିଦଉଛନ୍ ମସ୍ତ। ଆଉ ବହୁତ ଜଣ ଆନାଉନ୍ସ କରୁଛନ୍ ଭାଇ, କାର ଛୁଆ ହଜି ଯାଉଛେ, କାର ମା ହଜି ଯାଉଛନ୍, ତ ହେଟା ଟିକେ ଗୁଲଗୁଲା ଲାଗୁଛେ ଶୁନଲେ। ତ ଠିକ୍ ଅଛେ, ଏବେ ଆମର ପୁରୀ ଦର୍ଶନ, ଜଗା ଦର୍ଶନ ସରିଗଲା, ଏବେ ଆମେ ଯିମୁ ବିଚ୍‌କେ ଟିକେ ଗାଧମୁ। ଆଇ ଯାଉଛୁ ଆମର ବେଗ୍ ଆନି। ଦେଖବ ଆମର ସାଙ୍ଗେ କେନ୍ତା ଫ୍ରଡ୍ କରୁଥିଲେ ନା, ଆରେ ମୁଇଁ ତ ପୁରା ମୁସଲି ଗଲି କି ତମେ ଠକୁଛ ଆମର ସାଙ୍ଗେ ବୋଲିକିନା। ଗୋଟେ ଅଧିକା ଦେଇଦେବେ, ମୁଁ ଖାଇବିନି। ଭଲ ଲାଗୁଛେ। ରାସ୍ତା କାଢୁନାହାନ୍ତି ଆଜ୍ଞା। ଯେତେ ଜାଗା ପଡିଛି ସାଇଡ୍ ଯିବାକୁ ପଡୁଛି ଆଉ। तेरी गलियां ऐसी। ଇ ଗଲି ଦେଖିଥିବ, ଇ ଗଲି ନ ବଢ଼ିଆ ଦିଶୁଛି। ଏଟା ଖାଲି ଖଜା ଗଲି ପିଲେ। ହେଇଛି। ନାଇଁ, ଆଉ ଗୋଟେ ଅଛେ ଦୁକାନ। ହଁ, ଦି ଦୁକାନ। ଗଲି ମାନେ ଏତେ ଭିଡ଼, ଏତେ ଭିଡ଼, ବାପ ରେ ବାପ। ଆମେ ଖାଲି ଆମର ଝୁଲା ମୁନାକେ ଧରୁଛୁ, ଇଆଡ଼େ ନଉଛୁ, ସିଆଡ଼େ ଆନୁଛୁ। ଅଟୋ ଗୁଟେ ବି ନେଇ ନାଇଁ ନା ଭାଇ, ଆର୍ ଏତେ ଏତେ ରେଟ୍ କରୁଛନ୍ ଇମାନେ ନା, ପାଗଲ ହେଇଯିବ ପୁରା। ରହ, ମୁଇଁ ହେ ଟୁକ୍ ଟୁକ୍ ପଚରଉଛେ, ହେଁ, ରହ। 20 ଟଙ୍କିଆ ରାସ୍ତା କେତେ ବଲବା ମୁଇଁ ପଚରଉଛେ। ଗାଇସ୍, ଆମେ ଟୁକ୍ ଟୁକ୍ ନେ ବସଲୁ, ଆଉ ଏବେ ଯାଉଛୁ ବିଚ୍ ନେ। ବିଚ୍ ନେ ଟିକେ ବସମୁ, ଫଟୋ ଫୁଟା ହେମୁ, ଫେର୍ ଦେନ୍ ବୁଲା। ଗାଇସ୍, କେତେ ଲୋକ୍ ଗାଧୁଛନ୍। ଏବେ ଦହିବରା ଖାଉଛୁ, ବହୁତ ଭୋକ କରିଥିଲା। 40 ଟଙ୍କା ଏଇ ଦହିବରା ପ୍ଲେଟ୍। ଆରୁ what is this, baby? ମୋର୍ ବାଲ୍ କାଣା ହେଲାନ ଇଟା? ଓ ଭାଇ, ମୋର୍ ଗୋଡ଼େ ହାତେ କେତେ ବାଲ୍ ଦେଖ। କାହିଁ ଗଲେ ସେ ଦୁଇଟା ହଜି ଯାଇଛନ୍। ଆମର୍ ବେଗ୍ ଅଲଗା ଜାଗାରେ ଅଛେ, ଆଉ ଆମେ ଅଲଗା ଜାଗାକେ ଭାଗିଥିଲୁ। କାହିଁ ଗଲେ ଯେ କିଏ ଜାନିଛେ, ନି ପାଇବାର୍। ହଁ ଦେଖ। କାହିଁ ଗଲେ ଯେ ମୁଇଁ କେନେ ଖୋଜମି ସେମାନକେ? ଗାଇସ୍, ଫୋନ୍ ଆନି ଆସିଥିଲି, ଆମର୍ ବେଗ୍ ଅଲଗା ଆଡ଼େ ଅଛେ। ହଁ, ଦେ, ଦେ, ପାଇଲି। ହଁ, ଟିକେ ଗାଧୁଛନ୍। गाइस, हम वहाँ पे ना नहा रहे हैं। ଗାଇସ୍, ଗାଧୁଛୁ ଇଆଡ଼େ ଦେଖ। ପିଉଁ, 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 ପିଉଁ କରି ଆଇଲେ ନା, ବେଶୀ ଦୂର କେ ନାଇଁ ଯାଅ ସମୁଦ୍ରର ବଲି କରି। और हम यहाँ पे तीनों नहा रहे हैं, डिंगा जिगा। କେନ୍ କେନ୍ ନାକ୍ କେ ସବୁ ନିକେ ପାଏନ୍ ଢୁକି ଯାଉଛେ ରେ ବୁଆ। 11ରୁ ପ୍ରାୟ ଏବେ 2 ବାଜଲାକେ, ଗାଧି ସାରଲୁ। ଏବେ ଯାଉଛୁ ଟିକେ ଫ୍ରେଶ୍ ହେଇଦମୁ, ଇନ ଅଛେ ନା ୱାସରୁମ୍ ବଗେରା, ଫ୍ରେଶ୍ ହେଇଦମୁ। ଫିର୍ ଆମର୍ ଟ୍ରେନ୍ ଅଛେ 8:30ରେ ବେଲେ ଆମେ ବାହାରିମୁ। ସୋ ଷ୍ଟେ ଟ୍ୟୁନ୍ଡ। ଗାଧି ଗୁଧା କିନା ରେଡ଼ି ହେଇଗଲୁ, ଆଉ ଏବେ ଖାଇ ଯିମୁ, କେନ୍ ଯେ କି ବହୁତ ବେଲରୁ ନି ଖାଇବାର୍ ତାଲେ କିଛି, ବହୁତ ଭୋକ୍ ବି କଲାନା। ସୋ ଠିକ୍ ଅଛେ, ରେଡ଼ି ରୁଡ଼ା ଟିକେ ହେସୁଁ ଆଉ ପତା ଲାଗୁଛେ ଫିର୍। ଏମାନେ ନାଇଁ ଯିବେ ବେଲେ, ଜାନି ଜାନି ନାଟ କରବେ ବେଲେ। ସେଇଟା ଟିକେ ବଡ଼ ସାଇଜର ଥିଲା ଭଳିଆ ଲାଗୁଥିଲା। କୋଉଟା କହିଲୁ? ଏଟା 10 ଟଙ୍କା ଗୋଟାକ। ଆଉ ଇନ ଆମର୍ 4-5 ଦିନ ଟ୍ରିପ୍ ସରିଗଲା, ଆଉ ଆମେ ଚାଲନୁ ସମ୍ବଲପୁର ଯିବାର୍ ଲାଗି, ଆଉ ହେଥିର୍ ଲାଗି ପୁରୀର ରେଲୱେ ଷ୍ଟେସନ୍କେ ଇଟା ପଲେଇ ଆସିଥିଲୁ ନା। ତ 8:30-9 ବଜେ ଆଡ଼େ ଟ୍ରେନ୍ ଥିଲା। ଟ୍ରେନ୍ରେ ବିରିୟାନୀ ଖାନା ଚାଲିଛେ। ଔର୍ କେନ୍ତା ନେ ଅଛେ ଦେଖ। ସେମାନେ ସିଆଡ଼େ ନେ ବସିଛନ୍, ମାନେ ସମାନ ବଗି ଏ, ବଟ୍ ତାଙ୍କରଟା ସିଆଡ଼େ ଅଛେ। ତ ଫିର୍ ମୁଇଁ ଖାଉଛେଁ। ଗାଇସ୍, ଆମେ ପହଞ୍ଚି ଗଲୁ ସମ୍ବଲପୁର, ଆଉ ଫାଇନାଲି ଆମର୍ ଟ୍ରିପ୍ ସରିଗଲା। ସୋ ସକାଲୁ ସକାଲୁ ଉଠିଛେ କି ନି, ଏବେ ଶୋଇଥିଲି ବେଲେ ଆବାଜ ଟିକେ। ତ ହଁ, ଆମର୍ ଟ୍ରିପ୍ ସରିଗଲା। ଆଉ ଭିଡ଼ିଓ ଭଲ୍ ଲାଗଲା, ଏତ୍କି ସାରା ଭିଡ଼ିଓ ଯେ ଯେନ୍ ଦେଖବାର୍, ତିନ୍ ଚାରିଟା ଭିଡ଼ିଓ ଆସିଛେ ଟ୍ରିପ୍ର, ଯେ ଯେନ୍ ଦେଖବାର୍, ସେ କିନା ପହଲା ଦେଖିକିନା ଆସ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ବାଏ।